ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଓମ୍ ସାଇରାମ। ଆଉ ଇଟା ଦେଖୁନ୍, ଆମେ କିନି ମୋର୍ ଶାଶ୍ ଘରର ତାକର୍ ବାପା ଯେନ୍ ଖରାପ୍ ହେଇଗଲେ, ଦାଦା, ଆମେ ଇଟା ଏକ୍ ଯିଉଛୁଁ। ତ ଇଟା ଦେଖୁନ୍, ବରଗଡ଼ର ବସ୍ ଷ୍ଟାଣ୍ଡର ହନୁମାନ ମନ୍ଦିର ପ୍ରତିଷ୍ଠା ହେଇଗଲାନ, ଆପଣମାନେ ଦେଖି ଆସୁନ୍। କାଁ ହେଲା? ଇଟା ଦେଖୁନ୍, ସୁନା ଦୁକାନ୍‌କେ ପଲେଇ ଆସ୍ଲୁ। ଆଉ ଏକ୍ଚୁଆଲି ଆମେ କିନି ମୋର୍ ନାକର୍ ଫୁଲି ନେଇଯାଇଥିଲୁ, ମୋର୍ ନାକର୍ ଫୁଲି କିନି ମୋର୍‌ଟା ହିଟି ଗଲା। ସାବୁନ୍ ମାଖୁଥିଲି ମୁହେଁ। ଆଉ ଦେଖୁନ୍, ଆଉ ଇଟା କିନି ଲିମ୍ଖୁଟି ଗୁଟେ ଦେଇଛେଁ, ଆଉ ଇଟା କିନି ମୋର୍ ନାକ୍ କିନି ସେ ଛୁଆ ଦିନର୍ ବାଗିର୍ ପାଚି ଯାଉଛେ। ଆଉ ଇଟା ଦେଖୁନ୍, ଶାଢ଼ୀ ଦୁକାନ୍‌କେ ପହଞ୍ଚି ଆସ୍ଲୁ। ଆଉ ଇହାଦେ ଖରା ମାସ୍ ଆସ୍ଲାନ କିନି, ହେଥିର୍ ଲାଗି। ତ ଇଟା ମୁଇଁ, ମୋର୍ ନାନୀ ଆଉ ମୋର୍ ମାଉସୀ ଆଉ ମୋର୍ ମାଉସା ଘର୍ ସେ ବି ଭେଟ୍ ପଡ଼ିଗଲୁ। ଆଉ ଇଟା ମୋର୍ ମାଉସୀ ବି ଦୁଇ ଖଣ୍ଡ ଶାଢ଼ୀ ନେଲା, ଆଉ ମୁଇଁ ଆଉ ମୋର୍ ନାନୀ କରି ଖଣ୍ଡେ ଖଣ୍ଡେ ଆନ୍ଲୁ। ଆଉ ଇ ଶାଢ଼ୀ କିନି ତେଇକେ ଉପର୍ ଘରେ କିନି ବେଲେ, ଏନ୍ତା କପଡ଼ା ଶାଢ଼ୀ ପିନ୍ଧବ ବେଲେ ଭଲ୍ ଲାଗ୍ସି। ତ ଇଟା ହେଥିର୍ ଲାଗି ଘିନ୍ଲୁ, ଖରା ମାସ୍ ଆସି ହେଲାନ। ତ ଇଟା ଦେଖ ଶାଢ଼ୀ। ଆଉ ଇଟା କିନି ମୋର୍ ନାନୀ ଘରେ ଆସିଥିଲେ, ଆମକୁ ଆମେ ଏକ୍ ଛିଲୁ କିନି ବେଲେ ତାମାନେ ଇଟା ମୋର୍ ନାନୀ ଭେନେ ଆସିଥିଲେ। ଆଉ ଇନୁ ରଖୁଛେଁ ମୋର୍ ଭିଡିଓ।